ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଭଲ୍ ଥିବେ। ଆଜି ହଉଛେ ନୂଆଖାଇ, ଆମର ପଶ୍ଚିମ ଓଡ଼ିଶାର ଗୁଟେ ବଡ଼ ପର୍ବ। ଆଉ ବର୍ତ୍ତମାନ ଆମେ ଦେଖିପାରୁଥିବେ ଅମନ ପୁତ୍ରା ସାଙ୍ଗେ ପୁରା ସମ୍ବଲପୁରୀ ଗେଟଅପ୍ ସାଙ୍ଗେ ପଲେଇ ଆସିଲୁନ। ଆଉ ଅଛନ୍ ଆମର ସାଙ୍ଗେ ଅଭିଷେକ ଭାଇ। ବଡିଗାର୍ଡ। ତ ଆଜି ବହୁତ ଖୁସିର ଦିନ ଆଉ ବହୁତ ଏନ୍ଜୟଫୁଲ୍ ଦିନ। ତ ଆମେ ସକାଳୁ ସକାଳୁ, ଏବେ ପାଖାପାଖି ହେଇଗଲାନ 10 ବାଜିଗଲାନ, ବୋଲେ ଆମେ ଟିକେ କିଛି ଟିଫିନ୍ ଖାଇବାର୍ ଲାଗି ଆଇଛୁଁ। ଆଉ ଆଜି ଆପଣମାନଙ୍କୁ ଗୁଟେ ସ୍ପେଶାଲ ଭିଡ଼ିଓ ଦେଖାମି, ଯେନ୍ଟାକି ତାମାନେ ଆମେ ସକାଳୁ ଯାଇକି ରାତି ତକ୍ ନୂଆଖାଇରେ କାଣା କାଣା କରୁଛୁଁ, କାଣା ନାଇଁ, ଆପଣମାନଙ୍କୁ ସବୁ ଦେଖାମି। ତ ଭିଡ଼ିଓରେ ବନେଇ ରହୁନ୍। ଆଉ ଯେନ୍ମାନେ ବି ନୂଆ ଅଛନ୍ ମୋର୍ ଚ୍ୟାନେଲ୍ରେ, ତ ସବସ୍କ୍ରାଇବ୍ କରିଦଉନ୍। ଦେଖିପାରୁଥିବେ ବାବଲି ହୋଟେଲ, ଆଉ କିଛି ଟିକେ ଖାଇଦେମା ଯାଉଁ। ମାମୁକେ ଦେଖିଦେଲି। ମାମୁ ଜୁହାର। ନମସ୍କାର ମାମା। ଜୁହାର, ଜୁହାର। ଏଇଟା ହେବା କି ମାମା? ଭ୍ଲଗ୍, ଭ୍ଲଗ୍ କରୁଛି। ଓକେ, ରେଡି ମାମା, ରେଡି। ଖାଇବା ଲାଗି ଏଇଟା ପଳେଇ ଆଇଛୁ ବର୍ତ୍ତମାନ। ଆଉ ଟିକେ କିଛି ଟିଫିନ୍ କରିଦେମା। ଅମନ ପୁତ୍ରା, କେନ୍ତା କାଣା? କାଣା ଖାଇବ? ବିରି ବରା କହିଛେଁ, ବିରି ବରା ତିନି ଜାଗା ପହଲା ଖାଇଦେମା। ତାରପରେ ଆପଣମାନଙ୍କୁ ଦେଖଉଛେଁ ଆଜିର ଦିନଟା କେନ୍ତା। ଏଇଟା ହଉଛି ଆମର ସୋନପୁର ବାବଲି ହୋଟେଲ। ଆଉ ଫାଇନାଲି आ गया। ଦିଅ, ଦିଅ, ସେଟା କାହିଁ ନେଇକି ପଲଉଛ? ଖାଇଦେମା। ଆଉ ଗୋଟେ ଦିଅ କହିଲି। ଆମର ଲାଗି ଭ୍ୟାକେନ୍ସି ଅଛି। ନାଇଁ, ନାଇଁ, ବିରି ବରା ଖାଲି। ତ ବର୍ତ୍ତମାନ ଟିଫିନ୍ କରିଦେମା, ତାରପରେ ଆପଣମାନଙ୍କୁ ଦେଖା ସାକ୍ଷାତ। ତ ସାଙ୍ଗମାନେ, ବର୍ତ୍ତମାନ ଖାନା ପିନା ସରିଗଲା, ଟିଫିନ୍ଟା। ତାପରେ ଆପଣମାନଙ୍କୁ ଆଜି ସୋନପୁର ଟାଉନ୍ ଦେଖଉଛେଁ, କେନ୍ତା କାଣା ଭ୍ୟୁ ଅଛେ ଆଉ କେନ୍ ଜାଗାରେ କେନ୍ତା ହିସାବେ ପୂଜା କରାହଉଛେ, ଆପଣମାନଙ୍କୁ ସବୁ ଦେଖାମି। ଆଉ ବର୍ତ୍ତମାନ ଆମର ଅମନ ଗାଡ଼ିକେ ମୁରଉଛନ୍, ଦେଖିପାରୁଥିବେ ଅମନକେ। ଆଉ ଅଭିଷେକ ଭାଇ ସାଡ଼ୁ ସ୍କୁଟି ବି ବାହାର କରୁଛନ୍। ତ ଯିମା, ଆଜି ଆପଣମାନଙ୍କୁ ସୋନପୁର ଟାଉନ୍ଟା ବୁଲାସି। ଦେଖିପାରୁଥିବେ ଗଣପତି ବାପ୍ପା ମୋରିଆ। ଆଜି ଗୋଟେ ବହୁତ ଖୁସିର ଦିନ। ଆଜି ହଉଛି ନୂଆଖାଇ, ଆଉ କାଲି ଥିଲା ଗଣେଶ ପୂଜା। ଗଣେଶ ପୂଜା ଭଲସେ ସରିଗଲା। ଆଉ ଏବେ ଆସିଛୁ ଆମେ, ଦେଖିପାରୁଥିବେ ଗୁଞ୍ଚାଗୁଡ଼ି, ଗୁଞ୍ଚାଗୁଡ଼ି ମହାପ୍ରଭୁ, ଯେନ୍ଟାକି ଗୁଞ୍ଚା ମନ୍ଦିର ଅଛେ, ତାର ସାଇଡ଼୍ରେ ଗଣେଶ ପୂଜା କରୁଛନ୍। ଏଇଟା ଲୋକେସନ୍ଟା। ଆଉ ଦେଖିପାରୁଥିବେ କେତେ ପ୍ୟାରା ଦିଶୁଛନ୍ ଭଗବାନ, ଗଣେଶ ଭଗବାନ। ତ ଯିମା, ତାପରେ ନେକ୍ସଟଟା ଦେଖମା ଆପଣମାନଙ୍କୁ କେନ୍ ପଡ଼ାକେ ଯିମା ଆଉ କେନ୍ତା ଅଛନ୍, କେନ୍ତା ଏଇ ଡିଜାଇନରେ ମହାପ୍ରଭୁ ବନା ହେଇଛେ, କେନ୍ତା ଶୋ କରାହେଇଛେ, ଆପଣମାନଙ୍କୁ ଦେଖାଉଛେ। ତ ସାଙ୍ଗମାନେ, ଦେଖିପାରୁଥିବେ ଧୁଗରପଡ଼ା ଆଇଛୁଁ, ଆର୍ ଧୁଗରପଡ଼ାରେ କେନ୍ତା ହିସାବେ ଭଗବାନକୁ କେନ୍ତା ହିସାବେ ସଜେଇଛନ୍ ଆଉ ଭଗବାନ ଦିଶୁଛନ୍, ଦେଖୁନ୍। ଏଟା କେନ୍ ଜାଗା ଭାଇ? ଏଟା ମଝିପଡ଼ା। ମଝିପଡ଼ା? ହଁ। ଆପଲ୍ ଫୋନ୍ ଧରିଛ। ମଝିପଡ଼ା କେନ୍ କ୍ଲବର ଏଟା ପୂଜା? ଏଟା ରାମଧନୁ। ରାମଧନୁ। ଭାଇ, ତମକୁ ଆସିକିରି ଭଗବାନଙ୍କୁ ଦେଖିକିରି କେନ୍ତା କାଣା ଲାଗୁଛେ ଟିକେ କହ। ମତେ ଭାଇ କହେବାର୍କେ ଗଲେ ତାମାନେ ମୁଇଁ ଏତ୍କି ଖୁସ୍ ଅଛେଁ, ଏତ୍କି ଖୁସ୍ ଅଛେଁ, ମୋର୍ ଲାଇଫ୍ରେ କେବେ ମୁଇଁ ଏତ୍କି ଖୁସ୍ ନାଇଁ ଥାଇ। କାଁ ହେଲେ କି ଏଟା ଆମର୍ ଛକର୍ ମୂର୍ତ୍ତି ଆଏ, ଛକର୍ ମୂର୍ତ୍ତି ଯେହେତୁ ଦାଦାମାନେ କରୁଛନ୍, ଆସିକିରି ଭଗବାନଙ୍କୁ ଦର୍ଶନ କରିକି ଯାଇକିରି ଆଉ କାଣା ଅସୁବିଧା କିଛି ନାଇଁ, କିଛି ନାଇଁ ହେଲା। ଆପଣମାନେ ବି ଆସୁନ୍, ବୁଲିକିରି ଯାଉନ୍, ବୁଲିକିରି ଯାଉନ୍। ସାରିଲେ, ସବୁ ଜାଗା ଆମେ ଦେଖେଇ ଦେଲୁ, ଯେନ୍ଟା ଗୁଞ୍ଚାଗୁଡ଼ି ରହେଲା, ତନବଦିଗୁଡ଼ା ରହେଲା, ସବୁ ଆଡ଼ୁ ଆମେ ଦେଖେଇ ସାରିଲୁନ। ତ ଗଣେଶ ପୂଜା ବହୁତ ଧୁମଧାମରେ କରୁଛନ୍ ଆମର ଇଆଡ଼େ। ତ ଆପଣ ଆଡ଼େ କେନ୍ତି କରୁଛନ୍, କାଣା କରୁଛନ୍, ଆମକୁ ଟିକେ କମେଣ୍ଟରେ ଲେଖୁନ୍। ତ ହରି ଭାଇ, କେନ୍ତି ଲାଗଲା? ଭାଇ। କକା ପୁତୁରା ହେମୁ, ଫେର୍ ଭାଇ କହୁଛେ ଦେଖ, ଭିଡିଓରେ ତାର ଟୁଣୁ ବାହାରି ଯାଉଛେ ଭାଇ ବୋଲିକିରି। ତ ବହୁତ ହି ବଢ଼ିଆ ଲାଗଲା ସୋନପୁରରେ, ବହୁତ ହି ମସ୍ତ ଜାଗାରେ ମସ୍ତ ବନେଇଛନ୍, ମସ୍ତ ପୁରା ଡେକୋରେସନ୍ କରିକିରି ଭଗବାନଙ୍କୁ ବହୁତ ପୁରା ଇଟା କରିଛନ୍। ଆଜି ଆପଣମାନେ କେହି ବି ସ୍କିପ୍ ନାଇଁ କରୁନ୍। ଆଜି ନୂଆଖାଇ କେନ୍ତା ସେ ପାଳନ କର୍ମା, ସବୁ ଆପଣମାନଙ୍କୁ ଦେଖାମି। ତ ଏଇଟା ପୋଷ୍ଟରଟା ବି ମାରିଛୁ ଆମର ଯେନ୍ଟା ହରିର କାକାରଟା, ଦେଖୁନ୍। ଦାସିଆ ସ୍ନେକ୍ ରେସ୍କ୍ୟୁ ଯେନ୍ଟା ଦେଖିପାରୁଥିବେ। ଲେଖା ବି ହେଇଛେ ଦାସିଆ ସ୍ନେକ୍ ରେସ୍କ୍ୟୁ। ଆଉ ଜୁହାର ବୋଲିକି। ମୋର୍ ଯୁଡ଼େ ଚ୍ୟାନେଲ୍ ଯେନ୍ଟା କି ଗୋଟେ ଦାସିଆ ସ୍ନେକ୍ ରେସ୍କ୍ୟୁ, ସ୍ନେକ୍ ରେସ୍କ୍ୟୁ ସେଥିରେ କୌଣସି ମୋର୍ ଟିମ୍ ଅଛନ୍, ମେମ୍ବର ଅଛନ୍। ସେଥିରେ ବି ସବସ୍କ୍ରାଇବ୍ କରୁନ୍, ସ୍ନେକ୍ ବାବଦରେ ଜାନବାର୍ ଅଛି ସେଟାକେ ବି ସବସ୍କ୍ରାଇବ୍ କରୁନ୍, ଆର୍ ସ୍ନେକ୍ ବାବଦରେ ଜାନି ବି ପାରବେ। ତ ଆଗକେ ଦେଖାମା କାଣା ହଉଛେ କାଣା ନାଇଁ। ଏବେ ଯିମା ଘରକେ, ଟିକେ କାଣା ହଉଛେ ଘରର ହାଲଚାଲ ଦେଖମା। ମାନେ ବର୍ତ୍ତମାନ ଆମେ ନୂଆ ଖାଇବା ଲାଗି ବାହାରି ଗଲୁନ, ଆଉ ଆପଣମାନଙ୍କୁ ଦେଖୁଁ କେନ୍ତା ହିସାବେ ନୂଆ ଖୁଆ ହେବା, କାଣା ହେବା। ସାଙ୍ଗମାନେ, ଦେଖିପାରୁଥିବେ ବର୍ତ୍ତମାନ ଆମେ ନୂଆ ଖାଇବା ଲାଗି ବସି ପଡ଼ଲୁନ, ଆଉ ବାପା, ମା, ଭାଇ ଆଉ ମୁଇଁ ବସିଛୁ ଏଇଟା ସମସ୍ତେ। ନୂଆ କୁଣା ଦେଲେ ବାପା ଘରେ, ତ ବର୍ତ୍ତମାନ ଆମେ ନୂଆ ଖାଇମୁ। ତାରପରେ ଆପଣମାନଙ୍କୁ ଦେଖଉଛେଁ, ଭ୍ଲଗ୍‌କେ କଣ୍ଟିନ୍ୟୁ କରମି। ଚଲ। ହଉ। ୱାଓ, ବହୁତ ଟେଷ୍ଟି ରାନ୍ଧିଛନ୍ ଆଜି ମା ଘରେ। ଏକ୍ଚୁଆଲି କଥା କାଣା କି ଆମର୍ ଘରେ ଆମେ କମ୍ ଲୋକ୍, ଚାର୍ ଜଣ ଅଛୁଁ, ମା, ବାପା, ମୁଇଁ ଆଉ ଦାଦା। ତ ଆମର୍ କାମ୍ ଧନ୍ଦା ବହୁତ କିଛି ଅଛେ, ସେଥିର୍ ଲାଗି ବହୁତ ଆଇଟମ୍ ଫାଇଟମ୍ ନାଇଁ, ବହୁତ ସିମ୍ପଲ୍ ଆଇଟମ୍ ଯେନ୍ଟା କି ବହୁତ ଟେଷ୍ଟି ବି ବନେଇଛନ୍। ଡାଲି, ତରକାରୀ, ଯେନ୍ଟା ପନିର ତରକାରୀ ହେଇଛେ, ଆଉ ଦହି ବୁନ୍ଦି, ଆଉ ଚିପ୍ସ ଆଉ ପାପଡ଼, ଆଉ କାଣା ଦରକାର? ଆଉ 20ଟା ଆଇଟମ୍ କରିଦିଅ, ଟେଷ୍ଟ କିଛି ନାଇଁ ଥିବା, ତ ସବୁ ବେକାର ହେଇଯିବା ହେଲା। ଟିକେ ଖାଅ, ଲେକିନ୍ ବହୁତ ବଢ଼ିଆ ଖାଅ, ବୁଝିପାରିଲ? ଖାନା ପିନା କରିକିରି ପୁରା ଫୁଲ୍ ଏନ୍ଜୟ କରିକିରି ବାହାରି ଗଲୁନ ଘରୁ। ଆଉ ବର୍ତ୍ତମାନ ଅଭିଷେକ ଭାଇ ପଳେଇ ଆସିଲେ, ଦେଖିପାରିଲେ। ତ ଏବେ ଯାଉଛୁ ଅମନ ପାଖକେ, ଅମନନୁ ତାପରେ ଯାଇକି ବୁଲାବୁଲି କର୍ମା। ଆଉ ଯିମା ମାମୁଁ ଘରକେ ଟିକେ ଯିମା, ସେନ ମାମୁଁମାନଙ୍କୁ, ଦାଦା ଦାଦୀମାନଙ୍କୁ ସମସ୍ତଙ୍କୁ ନେଇକିରି ନମସ୍କାର ଟିକେ, ଜୁହାର ଜୁରି ଟିକେ କର୍ମା, ନୂଆଖାଇ ଜୁହାର କରି ଯିମା। ତାରପରେ ଆର୍ ନୂଆ ଭ୍ଲଗ୍ ଆସ୍ବା ଆମର୍ ସିପୁନ ଭାଇର। ଆଜି ନାଇଁ, ନାଇଁ, ନାଇଁ କହେ ଆପଣମାନଙ୍କୁ, ଆପଣମାନେ ଭିଡ଼ିଓ ଦେଖୁନ୍, କେନ୍ତା ଲାଗ୍ବା ଭିଡ଼ିଓ ଯେ କହେବେ ଟିକେ। ଆଜି ପୁରା ତାର ଡିଫରେଣ୍ଟ, ସମ୍ବଲପୁରୀରେ ଗୋଟେ ଡିଫରେଣ୍ଟ ଗୋଟେ କରାହଉଛେ, ଯେନ୍ଟା କି ଆମର ସିପୁନ ଭାଇ ଦେଖିପାରୁଥିବେ ପୁରା ବହୁତ ଆନ୍ନା ଆନ୍ନା ଦିଶୁଛନ୍। ତ ତାଙ୍କୁ ଗୋଟେ ଆନ୍ନା ରୋଲ୍ଟେ ମୁଇଁ ଦେଇଛେଁ, ସେ ରୋଲ୍ରେ କାମ କରିବେ ସେମାନେ ଆଉ ଭ୍ଲଗ୍ ବନାବେ। ତ ଚାଲ ଆସ୍ମା, ଚାଲ ଅମନ ଘରୁ ଟିକେ ଆସ୍ମା, ଆସ। ନମସ୍କାର, ନମସ୍କାର, ନମସ୍କାର। ଜୁହାର, ଜୁହାର। ଆଉ ଦେଖିପାରୁଥିବେ ଅମନ ସାଙ୍ଗେ ଭେଟ ପଡ଼ିଗଲୁ। ମୁଇଁ ଯେ ଭାବୁଥିଲି କି ଅମନକେ ଗୋଟେ ସରପ୍ରାଇଜ୍ ଦେମା, ତାର୍ ଘର ଯିମା କେନ୍ତା ଅଛେ, ସେ ସୁବିଧା ଦେଖମା, ମୁଇଁ ଫୋନ୍ କରିଥିଲି ଆଗରୁ। ତ ଯିମା ଏବେ, ଆପଣଙ୍କୁ ଦେଖଉଛେଁ ଗଣେଶ ପୂଜା। ଦେଖିପାରୁଥିବେ ଆମର ପଡ଼ାର ଗଣେଶ ପୂଜା, ଅମନ ଘରର ଗଣେଶ ପୂଜା। ଆଉ ଗଣେଶ ମହା ମୂର୍ତ୍ତି ଟିକେ ଦେଖେଇ ଦିଅ। କେହି ନାଇଁନ, ଗଣେଶ ମହାପୁରୁ ଦେଖ। ତ ସାଙ୍ଗମାନେ, ବର୍ତ୍ତମାନ ଆମେ ଯାଉଛୁ ମୋର୍ ମାମୁଁ ଘର୍। ଆଉ ମାମୁଁ ଘରକେ ଗଲା ପରେ ସେନ ଦେଖମା, ଦାଦା ଦାଦି ସମସ୍ତେ ଅଛନ୍, ମାମୁଁ ମାନେ ବି ଅଛନ୍, ସମସ୍ତଙ୍କୁ ଟିକେ ଜୁହାର କର୍ମା, ନୂଆଖାଇ ଜୁହାର। ତାପରେ ଆପଣମାନଙ୍କୁ ଦେଖଉଛେଁ, ଚାଲ। ତ ବର୍ତ୍ତମାନ ଦେଖିପାରୁଥିବେ, ଏଇଟା ହଉଛେ ଆମର ଦାଦା। ଆଉ ପହଲା ପହଲା ବାଟକେ ଆସଲା ପରେ ଦେଖମା, ଦାଦାକେ ଦେଖିଦେଲା, ଜୁହାର ଟିକେ, ତାପରେ ଘରକେ ଯିମା। ମାମା ଅଛନ୍। ମୋରିଆ। ଆଉ ଏଇଟା ହଉଛେ ଆମର୍ ଗାଁ, ଆମର୍ ମାମୁଁ ଘର ଗାଁର ଗଣେଶ ବାବା। ସାଙ୍ଗମାନେ, ଦେଖିପାରୁଥିବେ ଆମେ ନୂଆ ନୂଆ ଖାଇକିରି ଏବେ ବାହାରି ପଡ଼ଲୁନ ବୁଲାବୁଲି କରବାର୍ ଲାଗି। ଆର୍ ଆମର୍ ସାଙ୍ଗେ ଅଛନ୍ ଆମର୍ ଆନ୍ନା, ସିପୁନ ଆନ୍ନା, ତାକର୍ ଗେଟଅପ୍ ବି ଦେଖବାର୍ କେ ପାଏମା। ଆର୍ ଆଗକେ ଯାଉଁ, ମାହୋଲଟା କାଣା ହଉଛେ ଟିକେ ଦେଖୁଁ। ଆଉ ପୁରା ଫୁଲ୍ ଗରମ ହେବା। ଚିକୁ ଭାଇ ଆଇଛନ୍, ରାହୁଲ ଭାଇ ଆଇଛନ୍, ସମସ୍ତେ ଆଇଛନ୍ ଇଆଡ଼େ ପରେ। ଇଆଡ଼େ। ବର୍ତ୍ତମାନ ସାଙ୍ଗମାନେ, ଆମେ ଗୁଟେ ଡ୍ରୋନ୍ ସୁଟ୍ ଲାଗି ଯାଉଛୁଁ। ଆଉ ଡ୍ରୋନ୍ ଉଡ଼ାମା ଟିକେ, ଦେଖମା କେନ୍ତା ଭିଉ କାଣା ହଉଛେ ଯେ। ଆଉ ଦେଖିପାରୁଥିବ ଆମର ଆନ୍ନା ଭାଇ ବସିଛନ୍, ସିପୁନ ଭାଇ। ତାର ଚାଲୁ। ତ ବର୍ତ୍ତମାନ ଆମେ ବଡ଼ ଗୁଟେ ହେଲିକପ୍ଟରଟେ ଆନିଛୁଁ, ଆର୍ ଆମର୍ ସାନୁ ଦା ଗୁଟେ ହେଲିକପ୍ଟରଟେ ଆନିଛନ୍, ଆଜି ଉଡ଼ାମୁ। ତ ଦା କାଣା ଗୁଟେ ଆନିଛ? ଦେଖିପାରୁଥିବେ ସାନୁ ଦା ଆଇଛନ୍, ଡ୍ରୋନ୍ ଆନିଛନ୍। ତ ଡ୍ରୋନ୍ ଟିକେ ଉଡ଼ାମା, ଦେଖମା କେନ୍ତା ଭିଉ କାଣା ହଉଛେ ଯେ। ଆପଣମାନଙ୍କୁ ଡ୍ରୋନ୍‌ର ବି ଭିଉଟା ପଠେଇଦେମି, ଆପଣମାନେ ଦେଖିଦେବେ। ବର୍ତ୍ତମାନ ଯାଉଛୁଁ, ଦେଖିପାରୁଥିବେ ଆମର୍ ସବୁ ପିଲାମାନେ ଯାଉଛନ୍। ଆଉ ଏଇଟା ଆମର୍ ଦଲେପାଟନ ଆଇଛନ୍, ଯେନ୍ଟା କି ବହୁତ ଦୂରୁ ଆଇଛନ୍। ଆଉ ଆନ୍ନା ଭାଇ ଆସ, ଆନ୍ନା ହଜାରୀ। ତ ଫାଇନାଲି ଦେଖିପାରୁଥିବେ, ଆସ୍ଲୁନ ଆମେ ଆମର୍ ଡ୍ରୋନ୍ ଉଡ଼ାବାର୍ ଲାଗି। ଆଉ ଆମର୍ ଚିକୁ ଭାଇ ବହୁତ ହ୍ୟାଣ୍ଡସମ୍ ଦିଶୁଛନ୍ ଆଜି। ପଚରାମା, କାଣା ଖାଇସ ଭାଇ, ଏନ୍ତା ହ୍ୟାଣ୍ଡସମ୍ ଦିଶୁଛ? ଭାତ, ଡାଲ୍, ତରକାରୀ। ହେନ୍ତା କେଁ? ନାଇଁ, ସରି, ସରି, ଫାଇନାଲି ଆମର୍ ଡ୍ରୋନ୍ ଉଡ଼େଇ ଦେଲୁନ। ଆଉ ଆମର୍ ପିଲାମାନେ ସବୁ ଲାଇନ୍‌ରେ ଯିବେ। ଆଉ ଦାଦା ପହଲା ଯାଉଛନ୍ ଏଇଟା, ତାପରେ ଆମେ ଯିମୁ। ଦେଖିପାରିଲେ ତ ଡ୍ରୋନ୍ ଉଡ଼ାଲୁ, କେନ୍ତା ଭିଉ ହେଲା, ପୁରାପୁରି ମସ୍ତ ଲାଗଲା ଆସିକିରି। ତ ଏବେ ଯିମା ଆମର୍ ସୋନପୁର ବ୍ରିଜ୍, ଯେନ୍ଟା ମହାନଦୀ ବ୍ରିଜ୍, ସେନ୍‌କେ ଗଲା ପରେ ଦେଖଉଛେଁ ଆପଣମାନଙ୍କୁ ଡ୍ରୋନ୍ ସୁଟ୍‌ଟା କେନ୍ତା ହେବା। ଆପଣମାନଙ୍କୁ ଡ୍ରୋନ୍ ସୁଟ୍ ବି ପକେଇଦେମି, ଆପଣମାନେ ଦେଖିବେ। ତ ପିଲାମାନେ ଆସୁଛନ୍, ଯିମା ଏବେ। ସନଲାଇଟ୍ ବି ଟିକେ ଦେଖିପାରୁଥିବେ ମୋର୍ ପଛରେ ବ୍ୟାକଗ୍ରାଉଣ୍ଡଟା, ପୁରାପୁରି ମସ୍ତ ଲୋକେସନ୍ ଆଉ ମସ୍ତ ଭିଉ ଆସୁଛି, ପୁରା ମସ୍ତ। ନୂଆଖାଇ ଦିନରେ ଟିକେ ଡ୍ରୋନ୍ ଉଡ଼ା ଉଡ଼ି ଟିକେ କର୍ମା ବୋଲି ଭାବିଲି। ସାନଦାକେ ଡାକିଥିଲି, ସାନଦା ଆସିଲେ, ଡ୍ରୋନ୍ ଟିକେ ଉଡ଼ାଲା, ବହୁତ ବଢ଼ିଆ ଲାଗଲା। ତ ଯିମା ଏବେ ମହାନଦୀ। ଥିସୁଁ ବାରି, ଚକ୍ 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 ଆମେ ଚମକୁଥିସୁଁ, ସବୁଠାନେ ହେସୁଁ ବାରି। ଯେନ୍ତା ଢଙ୍ଗେ ଦୁନିଆ ସାରା ଆମର୍ ସମ୍ବଲପୁରୀ ଶାଢ଼ୀ। ତ ବର୍ତ୍ତମାନ ଏଟ୍ ମହାନଦୀ ଭ୍ୟୁ, ପୁରା ଘାୟଲ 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 ଭ୍ୟୁ ପୁରା। ଆଜି ଆମର୍ ମହାନଦୀ ବ୍ରିଜ୍ ପୁରା ବହୁତ ଜାମ୍ ହେଇଗଲାନ, ଲୋକମାନେ ଖାଲି ଆଉଛନ୍ ବୁଲି ବୁଲା, ତ ବହୁତ ହି ପୁରା ଜାମ୍ ହେଇଗଲାନ। ଆପଣମାନଙ୍କୁ ଦେଖାଉଛେଁ। ଓ ଭାଇ, ମିଶି ଯାଇଥିଲ କାଁ ତାଙ୍କର ସାଙ୍ଗେ? ତ ଆନ୍ନା ଓଡ଼େକମ୍। ଓଡ଼େକମ୍।